ବାକି ଏସ୍ କାଣା ମାନେ ଘଣ୍ଟେଶ୍ୱରୀ ଯିବାର ବେଲକେ ଏତେ ପ୍ରୋବ୍ଲେମ୍ ହୁଏ ନି ଜାନତେ। ଦେଖ, ଆମେ ତ ଆମର ଗ୍ୟାରେଜ୍ ସେଟା, ଆର୍ ଚାଲି ଚାଲି କରି ମୋର୍ ବୁଟ୍ ବି ହାର ମାନ ଦେଲାନ, ଲେସ୍ କରି ଗଲାନ। ମାନେ କିନି ଅଷାଢ଼ ମାସେ ଯେନ୍ ମାନେ ବର୍ଷା ସିଜନ୍ ଟାଇମ୍ରେ କିନି ହେତେବେଲେ କିନି ବ୍ରିଜ୍ ଉପରୁ ବି ମାନେ ପାଏନ୍ ପଲେଇ ଯାଏସି ପୁରା। ଓ ଭାଇ ସାହେବ, ଦେଖୁଛ ମାନେ ସବୁଆଡ଼େ କିନି ଘଣ୍ଟି, ଘଣ୍ଟି, ଘଣ୍ଟି ନ ସବୁଆଡ଼େ। ଆଉ ଏଇଟା ହଉଛେ ମେନ୍ ଟେମ୍ପଲ୍ ଯେନ୍ଟା ଭିତରେ ଅଛେ ଦେଖ। ଘଣ୍ଟେଶ୍ୱରୀରୁ ଉତରିନୁ ତଲକେ, ଆରୁ ଆସ୍ନୁ 5 କିଲୋମିଟର ତକ୍, ଯେନ୍ ଆମର୍ ଗାଡ଼ି ପେଚ୍ ହେଇଥିଲା କିନି, ସେଠାନୁ ଆଗକେ ଟିକେ ଆସ୍ନୁ କି ଫେନ୍ ଗାଡ଼ି। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମାତା ରାନୀ, ଜୟ ମା ସମଲେଇ and most welcome to my new vlog, another vlog. ତ ଆଜ୍ଞା ମାନେ ଯେନ୍ତା ଜାଣିଛ, ଆମେ ଅଛୁ ସମ୍ବଲପୁରରେ, ଆଉ ଏବେ ଫିଲହାଲ ଯାଉଛୁ ଆମର୍ ମା ଘଣ୍ଟେଶ୍ୱରୀ ମନ୍ଦିର, ଯେନ୍ଟା କି ଆମର୍ ଘଣ୍ଟେଶ୍ୱରୀ ଟେମ୍ପଲ୍ ଅଛେ। ତ ଫିଲହାଲ ଯାଉଛୁ ଆମର୍ ଘଣ୍ଟେଶ୍ୱରୀ ଟେମ୍ପଲ୍, ଯେନ୍ଟା କି ଆମର୍ ଇନୁ ଅଛେ, 31 କିଲୋମିଟର ଅଛେ। ବାକି ଆମର୍ ଗାଡ଼ିରେ ଏଇଟା ବାହାରମା, ଏଇଟା ଆମର୍ ପ୍ଲାଟିନାରେ। ତ ଦେଖି ପାରୁଥିବ, ବହୁତ ପୁରୁଣା ମଡେଲଟା ଏକା, ହେଲେ ଫେର୍ ବି ଆମର୍ ସାଥୀ ହିସାବେ ଯାଉଛେ ଆମର୍ ସାଙ୍ଗେ ସାଙ୍ଗେ। ବାକି ଚલો, ଭିଡିଓରେ କଣ୍ଟିନ୍ୟୁ ଲାଗି ରହ, ଭିଡିଓରେ କଣ୍ଟିନ୍ୟୁ ଲାଗି ରହ, ତ ଦେଖାମା ଚଲ। ଆରୁ କେନ୍ତା କେନ୍ତା ନଜାରା ଅଛି ବାଟେ ବି ଦେଖେଇ କରି ଯାଉଛେ, ମାନେ ଶୁନିଛେ ବହୁତ ହି ଖତରନାକ ଲାଗ୍ସି। ଆର୍ ଯିମା ବି ସେନେ ଚଲ। ଆରୁ ଭିଡିଓରେ କଣ୍ଟିନ୍ୟୁ ଲାଗି ରହ, ଚଲ, କାଁ କାଣା ହେନ ହିଷ୍ଟ୍ରି କାଁ କାଣା ସବୁ ଦେଖମା, ସବୁ ହେନର କଥାବାର୍ତ୍ତା ବୁଝମା। ତ ଚଲ, ଜଲଦି କନା ଯିମା। ତ ଗାଇସ୍, ଫିଲହାଲ କିନି ଆମେ ମାନେ ଜାଣୁଥିବ କାଇଁ ଚାଲତେ ଯାଉଛେଁ ବୋଲିକରି କହି ଦଉଛେଁ। ବାଟେ ବାଟେ ଯାଉଥିନୁ ମାନେ ଆରୁ ଘଣ୍ଟେଶ୍ୱରୀ ଅଛେ 6 କିଲୋମିଟର ଯାଇକିରି ଅଛେ। ହେଲେ ବାଟେ ନାଇଁ କିନି ଆମର୍ ଗାଡ଼ିରେ ଯେନ୍ଟା କି ପେଚ୍ ହେଇଗଲା। କାଣା ହେଇଗଲା, ବହୁତ ହି ଖତରନାକ ହିସାବେ ପେଚିଂଟେ ହେଇଗଲା। ବାକି ଆମର୍ ସୁବ୍ରତ ଭାଇ ଯାଇଛେ ଗାଡ଼ି ଧରିକରି ଆଗକେ ବଲ ତ। ଆରୁ ଆମେ ଯାଉଛୁଁ ଚାଲି ଚାଲି କରି, ଅଧା 1 କିଲୋମିଟର ଯାଇକି ଚାଲି ଚାଲି ଯାଉଛୁଁ। ଆର୍ ମାନେ ଆଗେ ଆଗେ ଥିଲା, ଯେନ୍ ଗାଁରେ ପେଚ୍ ହେଲା ସେ ଗାଁରେ ଏଖା ମେକାନିକ୍ ଦୁକାନ କିଛି ନାଇଁ, ହେଥିର୍ ଲାଗି ନ ସୁବ୍ରତ ଭାଇ ଯାଇଛେ ଗାଡ଼ି ଧରିକରି ଆଗକେ। ସେ ବାଲା ପେଚିଂ ବନେଇ ବୁନା କରି ଆସବା, ଆମେ ଯାଉଛୁଁ ସେଟା ନିକେ, ତାର୍ ନିକେ। ତ ଯାଉଁ ଦେଖମା, ଏନ୍ତା ହେବା ବୋଲିକରି ନି ଜାନଥାଇ ନା ହୋ ଆକାଶ ବାବୁ। ମନ ଦୁଃଖ କରିଦେଲା। ଯେନ୍ଟା ଭାବି ନି ଭାଇ, କାମ ମାନେ ହେଇଯାସି, କାଣା ହିଁ କହେମା। ବାକି ଚାଲ ଯାଉଁ, ଦେଖଉଛେ ମୁଇଁ, ଚାଲ। ବାକି ଗ୍ୟାସ୍ ପଲେଇ ଆସ୍ନୁ ଆମର୍ ଗ୍ୟାରେଜ୍ ଗୁଟେ ନିକେ, ବାବୁ ଆନିକରି ଆଗରେ ରଖିଦେଲା ଗାଡ଼ି। ଏଇଟା ଦେଖ, ପଚକା ଯାଇଛେ ହୁଚକି ରେ ବାବା। ଆଡ଼େ ତ କିଛି ନାଇଁ। ବାକି ଏସ୍ କାଣା ମାନେ ଘଣ୍ଟେଶ୍ୱରୀ ଯିବାର ବେଲକେ ଏତେ ପ୍ରୋବ୍ଲେମ୍ ହୁଏ ନି ଜାନତେ। ଦେଖ, ଆମେ ତ ଏଇନେ ତ ଅଟକିଥିନୁ ଗୁଟେ ସାଙ୍ଗେ ଯେନ୍ ପେଚିଂ ଦୁକାନ ଗ୍ୟାରେଜ୍ ଦେଖାନି। ହେଲେ ସେ ଗ୍ୟାରେଜ୍ ନେଇ କିନି ଆମର ଯେନ୍ ସେ ପ୍ରେସର ଯେନ୍ ମାରସନ୍ ସେଟା କି ନଲକି ଉଡ଼ି, ମାନେ ସେଥିର ଫାଟି ଯାଇଛେ ବଲ ତ ସେଟା, ସେଥିରେ କିନି ପ୍ରେସର ନି ଯିବା। ତ ଏନେ ପେଚିଂ ବନେଇ ନି ପାରେ ବଏଲା। ତ ଆଉ ଗୁଟେ ଆନୁ ଗ୍ୟାରେଜ୍ ନିକେ ଆନୁ, ଗ୍ୟାରେଜ୍ ଗୁଟେ ନେଇ କିନି ସାଇକେଲ ଗ୍ୟାରେଜ୍ ଗୁଟେ ନେ, ବଡି ମାରନୁ, ସେଥିରେ ହାୱା ମାରନୁ, ଆର୍ ସୁରତ ଭାଇଆ ଫେନ୍ ଯାଇଛେ ଆଗକେ, ଆର୍ ଟିକେ ଆଗକେ, ଫେନ୍ ଆମେ ଫେନ୍ ଚାଲି ଯାଇଛୁ। କାଣା ହେଇଛି, ବହୁତ ପ୍ରୋବ୍ଲେମ୍ ହେ, ବହୁତ ଗୁଲଗୁଲା। ବାକି ଚାଲ ଯାଉଁ ଆଗକେ, ଦେଖଉଛେଁ ମୁଇଁ, ଭିଡିଓ କଣ ଲାଗି ରହି ତ, କାଣା କାଣା ହଉଛେ ଆମର ସେ ଦେଖାମି, ଚାଲ। ଫାଇନାଲି, ଫାଇନାଲି ଗାଇସ୍, ମାନେ ହେଟା, ହେ ତ ଆମର ନିକେ ଆସି ନି ପାରଲା, ହେଲେ ମୁଇଁ ତାକର୍ ନିକେ ପଲେଇ ଆସ୍ନି। ଦେଖ, ଆମର ଗ୍ୟାରେଜ୍ ସେଟା। ଆରୁ ଚାଲି ଚାଲି କରି ମୋର୍ ବୁଟ୍ ବି ହାର ମାନ ଦେଲାନ, ଲେସ୍ କରି ଗଲାନ। ବାକି ଚାଲ, ଲଦି ଲୁଦା କରି ପଲାମା ଇହାଦେ ରଦି ହେଇକରି ଆମେ। ୱେଲକମ୍ ମା ଘଣ୍ଟେଶ୍ୱରୀ ଟେମ୍ପଲ୍, ଚିପଲିମା। ତ ଫାଇନାଲି ଗାଇସ୍, ଆମେ ପଲେଇ ଆସ୍ନୁ ଆମର ଘଣ୍ଟେଶ୍ୱରୀ ଟେମ୍ପଲ୍ ନିକେ। ବାକି ସାଇଡ୍ ଅଛେ ରାସ୍ତା ଦେଖ। କାଣା କହେମି, ମାନେ ଏତେ ଦୁଃଖ କଷ୍ଟ ପରେ, ମାନେ ଏତେ ହେରା ହେଇ ମୁସିବତ ପରେ ଆମେ ଫାଇନାଲି ପଲେଇ ଆସ୍ନୁ ଆମର ଘଣ୍ଟେଶ୍ୱରୀ ଟେମ୍ପଲ୍ ନିକେ। ବାକି ଚାଲ ଯିମା ଆଗକେ ଭିତରକେ, ଆଉ ମାନେ ଏଣ୍ଟ୍ରି ଗେଟ୍ ଅଛେ ଏଠାନୁ। ଚଲ ସାଇଡ୍ ଆଗକେ ବଢ଼ମା, ଦେଖ କାଣା କାଣା ଅଛେ ଏଠାନେ। ଚଲ ଭ୍ଲଗ୍ କଣ୍ଟିନ୍ୟୁ ଲାଗି ରହ, ଯିମା। ଦେଖ, ଏଇଟା ହଉଛେ ଆମର ମେନ୍ ରୋଡ୍, ଆର୍ ଏଇଟା ହଉଛେ ଆମର ଗେଟ୍। ଇଆଡ଼େ ଦୁକାନ ଦୁକାନ ସବୁଆଡ଼େ ଲାଗିଛେ ରେ ବାବା। ବାକି ଦେଖ, ସିଆଡ଼େ କିଛି ନଜାରା ସିଆଡ଼େ ହେନ୍ତା ଅଛେ। ଆର୍ ଆମେ ଚାଲି ଚାଲି ଯାଉଥିନୁ ବଲେ ତ ସୁରତ ଭାଇ ଇହାଦେ ଗାଡ଼ି ନେଇଯାଇଛେ। କାଏଁ କି ବୋଲେ ବହୁତ ଦୂର ଆଗକେ ଯିବାର ଅଛି ତାଲି, ହେଥିର୍ ଲାଗି ଗାଡ଼ି ପାହାଡ଼ ଉପରୁ ମାନେ ସେ ଆମର କାଁ ଅଛନ୍ କି, ଗାନ୍ଧୀ ମିନାର ଯେନ୍ତା ଚଢ଼ା ହେଇଥିଲା ହେନ୍ତା ଚଢ଼ ଭାଇ, ଇଟା ବି ହେନ୍ତା ଅଛି। ତ ଚାଲ, ବାକି ଦେଖା ପଲାମା, କେତେ ଦୂର ଯିମା, ଆର୍ ହେତ୍କେ ଦେଖଉଛେ ଆମେ। ଚାଲ, ଭ୍ଲଗ୍ କଣ୍ଟିନ୍ୟୁ ଲାଗି ରହିଥ। ଆଉ ଇଟା ଦେଖ ନଜାରା, ଓ ଭାଇ ସାହାବ, ପୁରା ଖତରନାକ ହେଇଯାଉଛେ କିନି। ତରୁ ତରୁ ଇଟା ଯାଉଛୁଁ, ଆର୍ ଏଟା ସେ ବ୍ରିଜ୍ ଯେନ୍ଟା କି ଡେଇଁଲା ପରେ ସାଇଡ୍ ଅଛେ ଆମର ମନ୍ଦିର ଯେନ୍ଟା କି, ବାକି ସାଇଡ୍ ଦେଖ ପଛଆଡ଼େ ଭିଉ, ବାବା ରେ। ବାକି କି ଇହାଦେ ଗାଡ଼ିକେ ପାର୍କ କରିଦେନୁ ସାଇଡ୍, ଆଉ ଇହାଦେ ଯାଉଛୁ ମନ୍ଦିର ସାଇଡ୍। ଆଉ ଇଟା ଦେଖ, ପାଏନ୍ କେନ୍ତା ଆସୁଛେ ଦେଖ, ସିଆଡୁ ସିଆଡୁ ଆସୁଛେ। ଇଟା ଦେଖବାର୍ କିନି ଆମର ଇଟା କେନ୍ତା ଏନ୍ତା ଜମା ହେଇଛେ ଦେଖ ଇଟା। ଓ ଭାଇ, ଚલો ଯିମା ଚଲ, ବହୁତ ହି ଗଜବ ଲାଗ୍ବା ପରେ ଯୋଉ। Finally, main gate. ଚଲୋ ଯାଉଁ। ତ ଫାଇନାଲି ଗାଇସ୍, ଆମେ ପଲେଇ ଆସ୍ନୁ ମାନେ ଖତରନାକ ଲୋକେସନ୍ ନିକି। ବାକି ଦେଖ, ସାଇଡ୍ ହଉଛେ ପାଏନ୍ ଆମରଟା, ଆଉ ଇଟା ହଉଛେ ଯେନ୍ଟା କି ଆମର ମେନ୍ ବିଚ୍, ଯେନ୍ଟା କି ଇ ସାଇଡ୍ ର ସାଇଡ୍ ଅଛେ ଆମର ଟେମ୍ପଲ୍ ଯେନ୍ଟା। ଭାଇ ସାହାବ, ଆର୍ ଇନ ଦେଖ ଇଟା। ଓ ଭାଇ। ଏଇଟା ଦେଖ, ମାନେ କିନି ଅଷାଢ଼ ମାସେ ଯେନ୍ ମାନେ ବର୍ଷା ସିଜନ ଟାଇମରେ କିନି ହେତେବେଲେ କିନି ଇ ବ୍ରିଜ ଉପରୁ ବି ମାନେ ପାଏନ୍ ପଲେଇ ଯାଏସି, ପୁରା ଖତରନାକ ଦିଶେ ସେ ଟାଇମରେ। ଦେଖ, ଇନୁ ଯେତେ ପାଏନ୍ ସବୁ ବାହାରଲା, ସବୁ ଆଡ଼କେ ଯାଉଛେ। ଦେଖ, ସାରା ନଦୀ ଅଛେ ବୋଲ ତ। ଭାଇ ସାହାବ, ମାନେ ଏନ୍ତା ଏନ୍ତା ଜାଗା ମାନେ ପୁରା ପାଗଲ ହେଇଯିବ। ଭାଇ ଭାରି। ଚલો ଯିମା ଆମର ଟେମ୍ପଲ ସାଇଡ୍। ଭାଇ ସାହାବ, ଦେଖିବ ତ ମାନେ କେନ୍ତା ଖତରନାକ ସେ ମାଛ ମାନେ ଅଛନ୍, ଦେଖୁଛ କିନି? ଏଟା କେଁ କେଁ ମାଛ ଯେ କମେଣ୍ଟ କରବ ହେଁ, ଯେନ୍ ମାନେ ଜାନିଛ। ଏଇ ଖତରନାକ ଦିଶୁଛେ ରେ ବାବା। ଏଟା ଦେଖ। ଡର ଲାଗୁଛି। ଫାଇନାଲି ଗାଇସ୍, ଆମେ ଇହାଦେ ମାନେ ଯେନ୍ ଇଟା ବ୍ରିଜ ରୁ ତ ପଳେଇ ଆସ୍ମା, ତଲକି ଯିମା, ତଲେ ଅଛି ମନ୍ଦିର। ଚલો। ଘଣ୍ଟି ବଜାମି, ଆସ, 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 ଆସ। ଓ ଭାଇ ସାହେବ, ସିଆଡ଼େ ଉଦିଲା, ତଲକେ ଉଦିଲା, ଏବେ ଦେଖ ସବୁଆଡ଼େ ଦୁକାନ ବଜାର ଖତରନାକ ହିସାବେ। ଆଉ ସବୁନେ ମାନେ ଘଣ୍ଟି, ଘଣ୍ଟି, ଘଣ୍ଟି ସବୁଆଡ଼େ ଅଛେ। କାଏଁ କି ମନ୍ଦିର ଏକା ଘଣ୍ଟେଶ୍ୱରୀ। ଭାଇ ସାହେବ, ଚାଲ ତଲକେ ଯିମା, ତଲେ ଅଛି ମନ୍ଦିର। ଯୋ। ଫାଇନାଲି ଆମର ଜୁତା ଚପଲ ଖୁଲି ଖୁଲା କରି ତଲକେ। ତଲେ ଅଛି ମନ୍ଦିର ଯେନ୍ଟା କି ଉପରେ ରାସ୍ତା ସାଇଡ୍। ଯୋ। ତ ଫାଇନାଲି ଗାଇସ୍, ଆମେ ପଲେଇ ଆସିଲୁ ଆମର ମାତା ଘଣ୍ଟେଶ୍ୱରୀଙ୍କ ଟେମ୍ପଲ୍ ନିକି। ବାକି ତାର ଦେଖେଇ ଦଉଛେ ଏନର ଭ୍ୟୁ କିଛି କେନ୍ତା ଅଛି ଯେ। ଓ ଭାଇ ସାହେବ, ଦେଖୁଛ ମାନେ ସବୁଆଡ଼େ କିନି ଘଣ୍ଟି, ଘଣ୍ଟି, ଘଣ୍ଟି ନ ସବୁଆଡ଼େ। ଆଉ ଏଇଟା ହଉଛି ମେନ୍ ଟେମ୍ପଲ୍ ଯେନ୍ଟା ଭିତରେ ଅଛି ଦେଖ। ସବୁଆଡ଼େ ଦେଖୁଛ, ସାଇଡ୍ରେ ଏକା ଅଛି ନଦୀ ଟାଇପ୍ର ଗୁଟେ। ଆର୍ ଇନେ ସବୁ କିନି ମାକଡ଼ ହିଁ ମାକଡ଼ ଦେଖୁଛ କିନି ସବୁଆଡ଼େ ପୁରା। ଭାଇ ସାହେବ, ସବୁଆଡ଼େ ପୁରା ଗଜବ ହିସାବେ ଅଛନ୍ ଦେଖୁଛ କିନି। ବାକି କିଛି ଏନ୍ତା ଥିଲା ମାନେ ଭ୍ୟୁ ଦେଖ। ତ ଗାଇସ୍, ଫାଇନାଲି ମାନେ ଆମେ ଦର୍ଶନ ପତ୍ର କରି ପୁରା କରି ଆମେ ଯାଉଛୁଁ ଇହାଦେ ଘର ସାଇଡ୍କେ। କାଣା କହି ବହୁତ କିଞ୍ଜରା ମନଲା କରିଦେନ। ଆର୍ ଘଣ୍ଟେଶ୍ୱରୀ ଆସଲାଟା ବାହାରି ଗଲା ଆମରଟା, ଜାନଛ କି ନି? ମାନେ ଇ ପ୍ରକାର ଏଟା ପ୍ରୋବ୍ଲେମରେ ଫସିଛୁ ଆଜକେ କିନି, ନି କହନା। ବାକି ମାତାଙ୍କର ଦର୍ଶନ କରବାର ଥିଲା, ହେଥିର୍ ଲାଗି ଯେତେ ପ୍ରୋବ୍ଲେମ ହେଲା ପରେ ବି ଆମେ ଆସି ପକାନୁ ଏକା ଆମର ଘଣ୍ଟେଶ୍ୱରୀକେ। ତ ଫିଲହାଲ ଦର୍ଶନ ପତ୍ର ବି ସବୁ ହେଇଗଲାନ। ଆଉ ଚାଲ ଯିମା। ଭାଇ ସାହାବ, ଇଟା ଦେଖୁଛ କି ବ୍ରିଜ ରେ, ଇନକେ ଦେଖିକରି ଆସଲା, ଇ ପାଏନ୍ ଯେନ୍ତା ଆଉଛେ, ଦେଖିକରି ଖୁସ୍ ଲାଗିଯାଉଛେ। ଝୁଲୁ ରେ ପାନି ଝୁଲୁ, ଖୁଲୁ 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 ଖୁଲୁ। A few moments later. ତ ଗାଇସ୍, କାଣା କହେମି, ମାନେ କିନି ଆମେ ଦେଖ, ଘଣ୍ଟେଶ୍ୱରୀରୁ ଉତରନୁ ତଲକେ, ଆରୁ ଆସ୍ନୁ 5 କିଲୋମିଟର ତକ୍, ଯେନ୍ ଆମର ଗାଡ଼ି ପେଚ୍ ହେଇଥିଲା କିନି, ସେଠାନୁ ଆଗକେ ଟିକେ ଆସ୍ନୁ କିନି, ଫେନ୍ ଗାଡ଼ି ଏଖା ପୁରା ବ୍ଲାଷ୍ଟ ହେଇଗଲା, ଚକା ଦେଖି ପାରୁଥିବ, ଏଇଟା କିନି ପୁରା କିନି ଚକା ଏଖା ପୁରା ଫାଟିଗଲା, ଜାନଛ କିନି। ମହାନ ଗୁଲଗୁଲା, କାଣା କହେମି, ଲୋକ୍ ଯେ କିନି ଯାଇକରି ଆସୁଛେ ଅଚିନ୍ତା ବୋଲିକରି ଭାବୁଥିବେ, ସେନେ ହେଲେ ଏତେ ଏତେ ଏଟା କରା ପଡ଼୍ସି ବୋଲି କାଣା କହେମି, ଦେଖୁଛ କିନି, ଟେଲି ଟେଲିଟା ନଉଛେ ଇହାଦେ। ବାକି କାଣା କହେବ, ଟେଲି ଟେଲି କରି ହାଲତ ଖରାପ ହେଇଗଲାନ। ବିଶ୍ୱାସ ନାଇଁ କରୁଛେ, ସତରେ ସୋ ଟେଲୁଛେ ବୋଲଛେ। ଦେଖେଇ ଦେ ଚକା ଟିକେ, ଦେଖେଇ ଦେ କେନ୍ତା ହେଇଛେ। ଦେଖ, ପୁରା କିନି, ପୁରା ଖତମ, ଟାଟା, ବାଏ ବାଏ। ହଁ, ହେଲା ରେ ବା। ଦେଖ। ମାନେ ଦେଖ, ଇହାଦେ କିନି ଗାଡ଼ି ଗୁଟେରେ ଆସୁଥିନୁ ତ ବାଟେ କିନି ଆମର ଇ ଗୋଶାଲା ତକ୍ କିନି ଲିଫ୍ଟ ମିଲିଗଲା ଆମକେ 6 କିଲୋମିଟର ତକ୍। ଟେମ୍ପୁ ଗୁଟେରେ ହେଟା କରିଥିନୁ, ବସିକରି ଆସିଥିନୁ। କାଣା ହିଁ କହେମି, ପୁରା ଗଜବ ହିସାବେ ଟେମ୍ପୁ ଗୁଟେରେ ଲଦି ଲଦି ଗାଡ଼ି କେ ହେଟା କରିଥିନୁ। ବାକି ଇନୁ ଆମକେ ଯିବାର ଅଛେ ଆରୁ 15-20, ସରି, 10-15 କିଲୋମିଟର ଫେନ୍ ଯିବାର ଅଛେ ଖାଲି। ବାକି ଆମେ ଯାଉଛୁଁ ଟେଲି ଟେଲି କରି, ହେନ୍ତା ଫେର୍ ଥରେ ଲିଫ୍ଟ ଲୁପାଟେ ମିଲଲେ ପଲେଇ ଯିମୁ ନା ବୋଲ ତ। ଆଉ ଭିଡ଼ିଓ କେ ଏନେ ଏଣ୍ଡ କର୍ମା ଫିଲହାଲ। ବାକି ଚଲ, ମୁଇଁ ଦେଖଉଛେଁ, ଭିଡ଼ିଓ କଣ୍ଟିନ୍ୟୁ ଲାଗି ରହିଥ। ସରି, କାଣା ଲାଗି ରହିବ, ଇହାଦେ ଏଣ୍ଡ କର୍ମା। ଟେଲି ଟେଲି ହାଲତ ଖରାପ ହେଇଗଲା, କହବାର୍ ତାକତ ବି ନାଇନ। ଆରେ ବିଶ୍ୱାସ କର, ମୁଇଁ ସକାଲେ ବି କିଛି ଖାଇବା ନି ଖାଇ। ଯାହା ଯାହା କରୁଛି ସବୁ ଦେଖେଇଛେଁ ମୁଇଁ। କିଛି ଏନ୍ତା ଥିଲା ଭିଡ଼ିଓଟା, ମାନେ ଦେଖୁଛ କି ହାଲତ ଖରାପ ହେଇଗଲାନ। ବାକି ଏଇ ଭିଡ଼ିଓ କେ ଏଇନା ଏଣ୍ଡ କର୍ମା, ବେଶୀ ଲଙ୍ଗ ବି ହେଇଯିବାନ। ଆଉ ଫିଲହାଲ ଚାଲ, ଆମେ ଟେଲି ଟେଲା କରି ଯାଉଛୁ ଘରକେ। ଆଉ ଯଦି ଭିଡ଼ିଓଟା ଭଲ ଲାଗିଛି, ଭିଡ଼ିଓ କେ ଲାଇକ୍ ଦେ, ଆଉ ଚ୍ୟାନେଲ୍ କେ ନୂଆ କରି ଆସିବ, ଚ୍ୟାନେଲ୍ କେ ସବସ୍କ୍ରାଇବ୍। ବାକି ଏନ୍ତା ଗୁଲଗୁଲା ଦେଖୁଛ, ସବସ୍କ୍ରାଇବ୍ ତ बनता है। ତ ବାକି ଏ ଭିଡ଼ିଓଟା କିଛି ଏନ୍ତା ଏକା ଥିଲାନ। ଚାଲ, ଆମେ ଇହାଦେ ଯିମୁ, ଟେଲି ଟୁଲା ଯାଉଛୁ ଆମେ ସମ୍ବଲପୁର କେ, ଯେନ୍ତା କରି ପହଞ୍ଚୁଛୁ। ଆରୁ କିଛି ଏନ୍ତା ମାନେ ଖତରନାକ ଘଣ୍ଟେଶ୍ୱରୀ ଦର୍ଶନ ଏନ୍ତା କିଛି ହେଲା ଆମର ସାଙ୍ଗେ। ବାକି ଚାଲ, ଭିଡ଼ିଓଟା ଭଲ ଲାଗିଲେ ଭିଡ଼ିଓ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ନି ଭୁଲବ। ତ ଦେଖା ଆମେ ଫେର୍ ଗୋଟେ ଜବରଦସ୍ତ ବାଲା ଭିଡ଼ିଓ ସାଙ୍ଗେ। तब तक के लिए ଜୟ ମା ତାରିଣୀ, ଜୟ ମା ସମଲେଇ, ଟେକ୍ କେୟାର, ଟାଟା। ଯାଉଛୁ ଟେଲି ଟେଲି ଆମେ, ଟାଟା।